ଆଜିର ଭିଡିଓରେ ଆମେ ଦେଖମା କି ଆମେ ଆମର୍ ଭୋଟର କାର୍ଡର କେନ୍ସି ବି ଜିନିଷ୍ କି ଯେନ୍ତା କି ନାଁ ହଉ କିମ୍ବା ଡେଟ୍ ଅଫ୍ ବାର୍ଥ ହଉ କି ଆଡ୍ରେସ୍ ହଉ, କେନ୍ତା କରି ଆମେ ନିଜେ ଅପଡେଟ୍ କରି ପାରମା ଆମର୍ ମୋବାଇଲରେ, ଆଜିର ଭିଡିଓରେ ଆମେ ଦେଖମା। ତ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖୁନ୍। ଆଉ ଇତାର ଆଗନୁ ଯଦି ଆମର୍ ଚ୍ୟାନେଲ୍କେ ଆପଣ ପହେଲା ଆସିଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ତାକି ଏନ୍ତା ଇନଫରମେସନ୍ ଭିଡିଓ ମାନେ ଆପଣ ଡେଲି ପାଇପାରବେ। ତ ଚାଲୁନ୍ ଦେଖମା ଆପଣ କେନ୍ତା କରି ଭୋଟର କାର୍ଡ ଆପଣଙ୍କର କରେକ୍ସନ୍ କରବେ ନିଜର ମୋବାଇଲରେ ଅନଲାଇନରେ। ପହେଲା ଆପଣ voters.eci.gov.in ଇ ୱେବସାଇଟ୍କେ ଖୁଲବେ। ତାରପରେ ଭୁଜନି ଆଡ଼େ ଆପଣଙ୍କୁ ଲଗ୍ଇନ୍ର ଅପସନ୍ ଦିଶବା। ଇନ ଆପଣଙ୍କର ମୋବାଇଲ ନମ୍ବର ଆଉ OTP ଦେଇକରି ଲଗ୍ଇନ୍ କରିଦେବେ। ମୁଇଁ ପହେଲାନୁ ଲଗ୍ଇନ୍ କରିଦେଇଛେଁ। ତ ଇନ ଆମେ ଆମର୍ ଭୋଟର କାର୍ଡରେ ଡେଟ୍ ଅଫ୍ ବାର୍ଥ ଚେଞ୍ଜ କରବାର୍ ଲାଗି ଆମେ ଟିକେ ତଲକେ ପଲେଇ ଆସ୍ମା। ଇନ ଲେଖା ହେଇଛେ ଦେଖୁନ୍, ଫିଲ୍ ଫର୍ମ 8, ହେନ କ୍ଲିକ୍ କର୍ମା। ତ ଇନ ମୁଇଁ ଯେନ୍ ପ୍ରୋସେସ୍ କରୁଛେଁ କମ୍ପ୍ୟୁଟରରେ, ସେଟା ଆପଣ ମୋବାଇଲରେ ବି କରିପାରବେ। ତ ଇନ ଆପଣ ଫିଲ୍ ଫର୍ମ 8 ନ କ୍ଲିକ୍ କରବେ। ତାରପରେ ଆମର୍ ସାମନେ ଏନ୍ତା ଅପସନ୍ ଆଏବା, ଆପ୍ଲିକେସନ୍ ଫର୍ ସେଲ୍ଫ ଆଉ ଅଦର ଇଲେକ୍ଟର। ଯଦି ଆପଣ ନିଜରଟା କରବାର୍ ଲାଗି ଚାହୁଁଛନ୍ ବୋଲେ ସେଲ୍ଫକେ ସିଲେକ୍ଟ କରବେ, ଆଉ ଅଲଗା ଲୋକଟା କରବାର୍ ଲାଗି ଚାହୁଁଛନ୍ ବୋଲେ ଅଦରକେ ସିଲେକ୍ଟ କରବେ ଆଉ ସବମିଟ୍ ନ କ୍ଲିକ୍ କରବେ। ତାରପରେ ଇନ ଭୋଟର ଆଇଡିର ନମ୍ବରକେ ଦେଇଦେବେ ଆଉ ସବମିଟ୍ ନ କ୍ଲିକ୍ କରବେ। ତାରପରେ ଇନ ଆମର୍ ଡିଟେଲ୍ସ ଆସିଯିବା ଅଟୋମେଟିକାଲି। ତାରପରେ ଇନ ଓକେ ନ କ୍ଲିକ୍ କରବେ। ତାରପରେ ଆମର୍ ସାମନେ ଇନ ଚାରଟା ଅପସନ୍ ଆଏବା, ତ ଇନ 2 ନମ୍ବର ଅପସନ୍କେ ଚୁଜ୍ କରବେ ଆଉ ଓକେ ନ କ୍ଲିକ୍ କରିଦେବେ। ତାରପରେ ସବୁ ଡିଟେଲ୍ସ ଆମର୍ ଇନ ଆସିଯିବା। ତାରପରେ ତଲେ ଯେନ୍ ନେକ୍ସଟ ଲେଖା ହେଇଛେ, ହେନ କ୍ଲିକ୍ କର୍ମା। ତାରପରେ ଇନ ଫିର୍ ଘେନ୍ ନେକ୍ସଟ ନ କ୍ଲିକ୍ କର୍ମା। ତ ଇନ ଆମର୍ ଡେଟ୍ ଅଫ୍ ବାର୍ଥ ଚେଞ୍ଜ କରବାର ଅଛେ ବେଲେ ଇନ ଆମେ ଯେନ୍ DOB ଆଉ ଏଜ୍ ଲେଖା ହେଇଛେ, ହେଟାକେ ସିଲେକ୍ଟ କରିଦେମା। ହେଟାକେ ସିଲେକ୍ଟ କରି ସାରଲା ପରେ ଆମର୍ ସାମନେ ଡେଟ୍ ଅଫ୍ ବାର୍ଥ ଚୁଜ୍ କରବାର ଗୁଟେ ଅପସନ୍ ଆସିଯିବା। ଇନ ଆପଣଙ୍କର ଠିକ୍ ଯେନ୍ଟା ଡେଟ୍ ଅଫ୍ ବାର୍ଥ, ସେଟାକେ ଚୁଜ୍ କରିଦେବେ। ତାରପରେ ଆମକୁ ଇନ ଡକୁମେଣ୍ଟ ସିଲେକ୍ଟ କରବାର୍କେ ପଡ଼ବା। ଆମେ କେନ୍ ଡକୁମେଣ୍ଟ ଦେଇକରି, ଯେନ୍ ଡକୁମେଣ୍ଟ କି ଆମର୍ ଡେଟ୍ ଅଫ୍ ବାର୍ଥ ଠିକ୍ ଥିବା, ସେ ଡକୁମେଣ୍ଟ ଇନ ଚୁଜ୍ କର୍ମା। ତ ଇନ ଆମର୍ଟା ଆମର୍ ସାର୍ଟିଫିକେଟ୍କେ ଚୁଜ୍ କରୁଛୁଁ। ଆପଣଙ୍କର ଯେନ୍ ଡକୁମେଣ୍ଟ ଦେବେ, ଏଥି ଭିତରୁ ଦେଇପାରବେ। ଆଧାର କାର୍ଡ ବି ଦେଇପାରବେ, ପାନ୍ କାର୍ଡ ବି ଦେଇପାରବେ, ଡ୍ରାଇଭିଂ ଲାଇସେନ୍ସ ବି ଦେଇପାରବେ। ତାରପରେ ଇନ ଆମେ ଯେନ୍ ଡକୁମେଣ୍ଟକେ ସିଲେକ୍ଟ କରିଥିମା, ସେ ଡକୁମେଣ୍ଟକେ ଅପଲୋଡ୍ କରବାର୍କେ ପଡ଼ବା। ତ ଇନ ଚୁଜ୍ ଫାଇଲ୍ ନ କ୍ଲିକ୍ କରବେ ଆଉ ସେ ଡକୁମେଣ୍ଟକେ ଇନ ଅପଲୋଡ୍ କରିଦେବେ। ତ ଇନ ଆପଣ ଦେଖିପାରୁଥିବେ, ଆମେ ମେଟ୍ରିକ୍ର ମାର୍କସିଟ୍କେ ଇନ ଅପଲୋଡ୍ କରିଛୁଁ। ତାପରେ ଇନ ନେକ୍ସଟ ନ କ୍ଲିକ୍ କରବେ। ତାରପରେ ଆମର୍ ସାମନେ ଇନ ଡେଟ୍ ଆଉ ପ୍ଲେସ୍ର ଅପସନ୍ ଆସିଯିବା। ଡେଟ୍ ଅଟୋମେଟିକ୍ ଇନ ସିଲେକ୍ଟ ହେଇକରି ଥିବା। ତାପରେ ପ୍ଲେସ୍ ଜାଗାନୁ ଆପଣଙ୍କର ଜାଗାର ନାଁ ଲେଖିଦେବେ ଆଉ ନେକ୍ସଟ ନ କ୍ଲିକ୍ କରବେ। ତାରପରେ ଇନ ଯେନ୍ କ୍ୟାପଚା କୋଡ୍ଟେ ଲେଖା ହେଇଛେ, ସେ କ୍ୟାପଚା କୋଡ୍କେ ଇନ ଲେଖିଦେମା। ତାପରେ ପ୍ରିଭ୍ୟୁ ଆଣ୍ଡ ସବମିଟ୍ ଯେନ୍ ଲେଖା ହେଇଛେ, ଏନ କ୍ଲିକ୍ କର୍ମା। ତାରପରେ ଆମର୍ ସାମନେ ଫର୍ମ 8 ଖୁଲିଯିବା। ତ ଇନ ଆପଣ ସିଧା ତଲକେ ପଲେଇ ଆସବେ। ତାରପରେ ସବମିଟ୍ ଠାନେ କ୍ଲିକ୍ କରିଦେବେ। ତାପରେ ଆମର୍ ସାମନେ ଏନ୍ତା ଅପସନ୍ ଆଏବା, "Are you sure you want to submit this form?" ତ ଇନ ୟେସ୍ ନ କ୍ଲିକ୍ କରବେ। ତାରପରେ ଆମର୍ ଡେଟ୍ ଅଫ୍ ବାର୍ଥ ଚେଞ୍ଜ ହେଇଯିବା ଆମର୍ ଭୋଟର କାର୍ଡରେ। ତ ଇ ହିସାବେ ଆପଣ କରିପାରବେ ଆପଣଙ୍କର ଭୋଟର କାର୍ଡରେ date of birth change. Video କେନ୍ତା ଲାଗଲା, କମେଣ୍ଟ କରି ଜରୁର ବତାବେ। ଆଉ ଆମର୍ ଚ୍ୟାନେଲ୍ ଯଦି ପହେଲା ଆସିଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ତାକି ଏନ୍ତା ଇନଫରମେସନ୍ ଭିଡିଓ ମାନେ ଆପଣ ଡେଲି ପାଇପାରବେ।